ନମସ୍କାର ସାଙ୍ଗମାନେ, ଶୁଭ ସକାଳ। ଆଜି ମୁଁ ଆମର୍ ନାସ୍ତା ଖାଇବାର୍ ଲାଗି ବନେଇଥିଲି ଆଲୁ ଚନାର ଝୋଲ୍। ତ ଦେଖୁନ୍ ମୁଇଁ କେନ୍ତା କରି ବନଉଛେଁ ଆପଣମାନେ। ଆଉ ସକାଲେ ଆମର୍ ବନିଥାଏ ଗୁଲଗୁଲା ଛାନିଥିଲୁଁ, ଗୁଲଗୁଲା ଥିକା ଖାଇବାର୍ ଲାଗି ମୁଇଁ ଇଟା ଆଲୁ ଚନାର ସବଜି ବନେଇଛେଁ। ଦେଖୁନ୍ ମୁଇଁ ଏଥି କାଏଁ କାଏଁ ସାଜିଛେଁ, ମୁଇଁ ବେଶୀ କିଛି ନି ସାଜି। ଦେଖୁନ୍, ଆପଣମାନେ ବି ଘରେ ବନେଇକିନା ପୁରା ଟେଷ୍ଟ ଲାଗ୍ସି, ବହୁତ ଟେଷ୍ଟ, ଖାଇପାରବେ। ଆଉ ଦେଖୁନ୍, ଏଛେନ୍ ମୁଇଁ ଆପଣମାନକେ ବନେଇକିରି ଦେଖଉଛେଁ। ମୁଇଁ ପହେଲା ସାଜିଦେଲି ଆମର୍ ଗୁଟା ସୋରଷ, ତାପରେ ଅଦା ଲେସୁନ୍କେ ଟେମି ଦେଇଛେଁ, ଗୁଟା ଗୁଟା ନି ନେଇ। ତାପରେ ଏଥି ଜିରା ଫୁଟନ୍ ଆଉ ସୋରଷ ଫୁଟନ୍ଟା ପକେଇ ଦେଇଛେଁ। ଆଉ ଇହାଦେ ଏଖେନ୍ ମୁଇଁ ଏଥିକା ପକାବି ଦୁଇଟା ମର୍ଚି, କାଏଁ ଯେ କି ଆମର୍ ଛୁଆମାନେ ଖାଏସନ୍ ତ ମୁଇଁ ବେଶୀ ରାଗ୍ ନି ବନାସି। ଇହାଦେ ଆମର୍ ମର୍ଚିଟା ପୋଡ଼ି ଯାଇଛେ। ଏଛେନ୍ ମୁଇଁ ଏଥିକା ପକାମି ଅଦା ଲସୁନ୍ ଯେନ୍ଟା କି ଡେମିଛେଁ। ଆଉ ଏଛେନ୍ ଇଟା ଟିକେ ହାଲକା ଲାଲ୍ ହେଇଗଲେ ଏଥିକା ପକାମି ମୁଇଁ ଆମର୍ ଗୁଟେ କାଟିଥିଲି ପିଆଜକେ, ଆଉ ଇମନକେ ସବୁକେ ଭାଜିଦେମା। ଏଗୁରା ଯେନ୍ତା ଲାଲ୍ ହେଇଯିବା, ଲାଲ୍ ହେଲା ପରେ ଆମର୍ ସିଝାଲା ଚନାକେ ଏଥିକା ପକେଇଦେମା। ଦେଖୁନ୍ ତ ମୁଇଁ କେନ୍ତା କରି ଭାଜୁଛେଁ। ଆଉ ସାଙ୍ଗମାନେ, ମୋର୍ ରେସିପିମାନେ ଆପଣମାନକେ ଭଲ୍ ଲାଗଲେ ମୋର୍ ଚ୍ୟାନେଲ୍କେ ଜରୁର୍ କରି ସବସ୍କ୍ରାଇବ୍ କରବେ, ମୋର୍ ଭିଡ଼ିଓକେ ଲାଇକ୍ କରିକିନା କମେଣ୍ଟ କରବେ ଯେ ଆପଣମାନକେ ମୋର୍ ରେସିପିଟା କେନ୍ତା ଲାଗ୍ସି। ତ ଦେଖୁନ୍, ମୁଇଁ ଇହାଦେ ସିଝେଇଛେଁ ଚନାକେ ପକେଇଦେଲି ଆଉ ଭାଜି ଦଉଛେଁ ଟିକେ। ତାର୍ ପାଏନ୍କେ ଯେନ୍ତା କି ଶୁଖିଯିବା, ପାଏନ୍କେ ମରିକ୍ କାଜେ ଦେମା। ଯେହେତୁ ଆମେ ଇତାକେ ସିଝେଇଛୁଁ, ତ ଇତାର୍ ପାଏନ୍ଟା ଟିକେ ମରିଗଲେ ଇହାଦେ ଆମେ ଆଲୁକେ କାଟିକିରି ନିହି, ହାତ୍ ଥି ଟିକେ ଚିକ୍ଟିକିରି ପକାମା, ବଢ଼ିଆ ଲାଗ୍ସି ଝୋଲ୍ଟା। କାଟିଦେଲେ ଝୋଲ୍ ଭଲ୍ ନି ବନେ। ତ ଆମେ ଇହାଦେ ଆଲୁକେ ହାତେ ଚିକ୍ଟି ଦେଇଛେଁ ଦେଖୁନ୍, ଆଉ ପକେଇଦେଲି। ଇହାଦେ ମୁଇଁ ଘରର୍ ବଟଲା ମସଲାକେ ଦେବି, ଯେନ୍ତା ହଉଛେ ହଲ୍ଦି, ଜିରା, ଧନିଆ ମୁଇଁ ବାଟିକିରି ରଖିଥିସି ଘରେ। ମୁଇଁ ଘିନ୍ଲାଟା ବେଶୀ ୟୁଜ୍ ନାଇଁ କରେ, କାଏଁ ଯେ କେମିକାଲ୍ ଥିସି ସାଙ୍ଗମାନେ। ତ ମୁଇଁ ଏଖେନ୍ ଇନେ ସ୍ୱାଦ୍ ଅନୁସାର୍ ଲୁଣ୍ ପକେଇଦେଲି। ଆଉ ଏଖେନ୍ ଇତାକେ ମୁଇଁ ଟିକେ ଭାଜ୍ମି। ତାପରେ ଯେହେତୁ ଆମର୍ ଗୁଣା ମସଲା ଏ, ତ ମୁଇଁ ମସଲାକେ ପହିଲ୍ ଥି ନି, ଲାଷ୍ଟ୍ ଥିକା ପକାମି। କାଏଁ ଯେ ଯେନ୍ଟା ଆମେ କଞ୍ଚା ବାଟ୍ସୁଁ ଗୁଟା ମସଲା, ତାକେ ପହିଲେ ଆମକେ ତେଲ୍ ଥିକା ଭାଜିକ୍ ଲାଗ୍ସି, କିନ୍ତୁ ଗୁଣା ମସଲାକେ ଆମେ ଲାଷ୍ଟ୍ ଥି ବି ଦେଇପାର୍ମା। ତ ଦେଖୁନ୍, ଇହାଦେ ମୁଇଁ ହଲ୍ଦି ପାଉଡର୍ ଟିକେ ପକେଇ ଦଉଛେଁ। ତାପରେ ଏଛେନ୍ ପକାମି ମୁଇଁ ଘରର୍ ବାଟ୍ଲା ଜିରା ଆଉ ଧନିଆ ପାଉଡର୍। ଦେଖୁନ୍, ମୁଇଁ ପକେଇଦେଲି ଇହାଦେ, ଆଉ ଭାଜିଦେମି। ମୁଇଁ ବାହାରର୍ କିଛି ଦୁକାନର୍ ମସଲା ନି ଡାଲବାର୍। ଏଇ ହଲ୍ଦି ଗୁଣ୍ଡଟା ବି ଆମେ ନିଜେ ପିସେଇଥିସୁଁ, ସେ ହଲ୍ଦି ଗୁଣ୍ଡା ହେ। ତ ଖାଏବାର୍ ଲାଗି ବି ବହୁତ୍ ଟେଷ୍ଟ ଲାଗ୍ସି। ଦୁକାନର୍ଟା ତ କିଛି ଦିନ୍ ରଖ୍ବେ ବେଲେ ରଙ୍ଗ୍ ବି ଉଡ଼ି ଯାଏସି, ଆପଣମାନେ ସଭେ ଜାନିଛନ୍। ତ ଆପଣମାନେ ବି ଚେଷ୍ଟା କରୁନ୍, ବହୁତଟା ଘରେ କିଛିଟା ମସଲା ବନେଇକିରି ଯେନ୍ତା କି ୟୁଜ୍ କରିପାରବେ, ନିଜର୍ ଛୁଆ ପିଲା, ନିଜର୍ ଫ୍ୟାମିଲି ଲାଗି ସେଟା ଭଲ୍ ଆଏ। ତ ଆପଣମାନେ ଦେଖୁନ୍, କେତେ ସୁନ୍ଦର୍ କଲର୍ଟେ ଆସିଛେ ମୋର୍ ଆଲୁ ଚନା ଝୋଲ୍ ଯେନ୍ ସବଜିଟା ବନୁଛେ ହେଥି। ଆଉ ଯେତ୍କି ସୁନ୍ଦର୍ ଦିଶୁଛେ, ହେତ୍କି ଟେଷ୍ଟ ଖାଏବାର୍ ଲାଗି ବି ଲାଗିଛେ। ଆଉ ଆପଣମାନେ କେନ୍ତା ଲାଗଲା ମୋର୍ ରେସିପିଟା, ମତେ ଜରୁର୍ କମେଣ୍ଟ କରିକିନା ଜଣାବେ। ଆଉ ଦେଖୁନ୍, ଇହାଦେ ମୁଇଁ ପାଏନ୍ଟେ ପକେଇ ଦଉଛେଁ। ତ ପାଏନ୍ ପକେଇ ସାରଲା ବାଦେ ଇଟାକେ ଆମେ 5 ମିନିଟ୍ ଲାଗି ଢାକିକିରି ଛାଡ଼ିଦେମା, ଯେନ୍ତା ଭଲ୍ସେ ବଲକି ଯିବା ଆଉ ଆମର୍ ଆଲୁ ଚନା ଝୋଲ୍ ପୁରା ରେଡ଼ି ହେଇଯିବା। ତ ଦେଖୁନ୍, ମୁଇଁ ଟିକେ ଘାଣ୍ଟି ଦଉଛେଁ ଆଉ ଇତାକେ 5 ମିନିଟ୍ କାଜେ ଢାକିକିରି ଛାଡ଼ିଦେମି। ତ ଦେଖୁନ୍, ମୁଇଁ ଢାକିଦେଲି, ଇହାଦେ 5 ମିନିଟ୍ ହେଇଗଲା। ଦେଖୁନ୍, ମୁଇଁ ଖୋଲି ଦଉଛେଁ, କେତେ ସୁନ୍ଦର୍ ରଙ୍ଗ୍ ଦିଶୁଛେ ଦେଖୁନ୍।